ଜୟ ଜଗନ୍ନାଥ, ଜୟ ମା ସମଲେଇ, ହର ହର ମହାଦେବ। ଫିର୍ ସେ ସ୍ୱାଗତ କରୁଛେଁ ମୋର୍ ମିନି ବ୍ଲଗ୍ କେ। ତ ଆଏଜ୍ ନିରୋଜ ମୁଇଁ ଇଟା କହେବାର୍ ଲାଗି ଚାହୁଁଛେଁ ଯେ ଛତୁ ଚାଷ୍ କେନ୍ତା କରସନ୍। ତ ଆସୁନ୍ ଦେଖମା। ଆମେ ଯାଇଥିଲୁ ମାର୍କେଟ କେ, ତ ଛତୁର ଯେନ୍ ଚାରା ମିଲସି, ବିହନ କହେସନ୍ ଯେନ୍ଟା, ସେଟା ନେଇକିନା ଆସିଛୁଁ। କାଚ୍ ବଟଲ୍‌ରେ ଅଛେ। ତ ଇହାଦେ ଏଛେନ୍ ଆମେ ତାକେ ଫଟାମୁ। ଏଟା ଗୁଟେ ତସଲାରେ ରଖିଛୁଁ, ଫଟା ଯିବା ଇଟା। ଫଟାବୁ। ତୁମି ଦେଖ, କେନ୍ ରୁଆ କର୍ମା ବଲ। ତାପରେ ଦେଖୁନ୍, ବୋଟଲ୍ ଫଟାଲା ପରେ ତାର୍ ଉପରେ ଗୁଟେ କପା ଥିସି, ଯେନ୍ଟା କି ବୋଟଲ୍‌ରେ ଠିପି ନାଇଁ ଲାଗେ। ସେ କପାରେ ଏଛେନ୍ ଆମେ ପୁଛିଦେମା, ଯେନ୍ଟା କି କାଁଚ୍ କୁଞ୍ଚା ଲାଗି ଲୁଗା ଯାଇଥିବା ବିହନରେ। ଲାଗିଛେ, ବହୁତ ଲାଗିଛେ। ଏଇଟା ଠିକ୍ ପାଗିଛେ, ଏଇଟା ଟିକେ ନାଇଁ ହେଇଥି। ତାପରେ ବେସନ ଆନମା। ପୁଛି ସାରଲା ବାଦ ଏବେ ଏଛେନ୍ ଆମେ ନେମା ବେସନ ଗୁଡ଼ା, ଯେନ୍ଟା କି ବେସନରେ ବି ଚାହିଁଲେ ତ ପକେଇ ପାରବେ। ଯଦି ବେସନ ଯଦି ଘରେ ନା ବୋଲେ ଅଟାରେ ବି, ଗୁଡ଼ାରେ ବି କରି ପାରବେ। ଅଟା ଗୁଡ଼ା ଯଦି ନି ନା ତ ମେକା ଗୁଡ଼ାରେ ବି ଏଟାକେ ପକେଇ ପାରବେ। ତ କେନ୍ତା ପକାବେ, ଆସୁନ୍ ଦେଖୁଛେଁ। ତ ଫାଇନାଲି ପଲେଇ ଆସିଛେ ଆମର୍ ବେସନ। ବେସନରେ ପକାଲେ ଆକ୍ଚୁଆଲି ଭଲ୍ ହେସି, ଅଟା ଗୁଡ଼ାରେ ବି ହେସି, ବାକି ଅଟା ଗୁଡ଼ାରେ ଏତେ ଫାଇଦା କିଛି ନା। ପରଫେକ୍ଟ ବେସନ। ପନ୍ଥିରେ ଏଛେନ୍ କାଟିଦେମା, ବେଶୀ ନେବାର୍ କେ ନି ପଡ଼େ, 1 କପ୍ ନେବାର୍ କେ ପଡ଼ବା ଦୁଇଟା ବଟଲ୍ କେ। ତ ଦେଖୁନ୍ ଦେବି, ଯେନ୍ ବିହନଟା ଫଟିଥିଲା କାଁଚ୍ ବୁଟରୁ, ତାହାକେ ଏବେ ଖଣ୍ଡ ଖଣ୍ଡ କରି ଲାଗ୍ବା, ଯେନ୍ଟା କି ଛୁଟିଆ ଛୁଟିଆଟା। ଏଡ଼େ ଏଡ଼େଟା କରବେ। ଦେଖୁନ୍, କେନ୍ତା ଛୁଟିଆ ଛୁଟିଆ ସୁନ୍ଦର ଭାବରେ ଗୁଟେ ରଖିଦେଇଛୁ ଏଟା ବେଲାରେ। ତାର୍ ସାଙ୍ଗେ ଅଛେ ବେସନ। ଦେଖୁନ୍, ଆମର୍ ଚାରା ଏଛେନ୍ କେନେ ପକାମୁ ଯେ। ତ ଦେଖୁନ୍, ଏଛେନ୍ କେନ୍ତା ପକାଯିବା। ଇରାନୁ ପକେଇଦେବି ନା? କୁଟାକେ ଟିକେ ପକେଇଦେବି। ସେଥିରେ ଭଲସେ। ଫାର୍ଷ୍ଟ ବେସନକେ ଦିଆଯିବା। ହାଲକା ହାଲକା ଦେବାର୍ କେ ପଡ଼ବା। ବେସନ ଦେଇ ସାରଲା ବାଦ ତାପରେ ଦେଇଦେମା ଆମେ ଛତୁ ବିହନକେ। କି ତାର୍ ଉପରେ ଫିର୍ ଢାପି ଦେମା ଆମେ, ଯେନ୍ତା ନାଇଁ ଦିଶବା ବାଗିର୍ ବିହନକେ। ଗୁଟେ ଜାଗା ଦେଇ ସାରଲା ବାଦ ଏବେ ଆଉ ଗୁଟେ ଜାଗାରେ ପକାମା। ଏଛେନ୍ ଫିର୍ ପକେଇଦେମା ଗୁଟେ ଜାଗାରେ। ଫାର୍ଷ୍ଟ ଦେମା ଫିର୍ ଘାଏ ବେସନ, ହାଲକା ହାଲକା ଦେବାର୍‌କେ ପଡ଼ବା। ବେସନକେ ଭଲ୍ ଭାବରେ ଦେଇ ସାରଲା ବାଦ ତାର୍ ଉପରେ ଦେଇଦେମା ନା ଛତୁ ବିହନକେ।